ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆଜି ସକାଲୁ ସକାଲୁ ଉଠୁନ୍ ସାର୍ ଏଟା କିଛି ଅଲଗା କାମ୍ ନାଇଁ କରିଥାଇ, ପହେଲା ସଫା ସୁତରା କଲି। ସଫା ସୁତରା ବେଲେ ମୁଇଁ ନାଇଁ କାଁ ଝାଡ଼ୁ ଫାଡ଼ୁ କରିଦେଇଥିଲି ନ। ଝାଡ଼ୁ ପତର କରିକିନି ଫ୍ରିଜଟା କିନି ବହୁତ ଦିନୁ ପୁରା ମଇଲା ହେଇଯାଇଥିଲା, କେତନି କେତେ ପୁରା ମଇଲା ହେଇଯାଇଥିଲା। ଫେର୍ ବି କଧରିଥିଲି ନ, ସଫା କରମି କି ନାଇଁ, କରମି କି ନାଇଁ ବୋଇଲି। ଫେର୍ ଭାବଲି କଧରିଲେ ନାଇଁ ହୁଏ ବୋଇଲି, ଆଉ କିନି ପୁରା ସଫା କଲି। ସଫା କଲି ଫେରି, ଆଉ ସବୁ ସାମାନ ମାନେ ମତେ କାଢ଼ ବାହାରକେ ପଡ଼ଲା ଫ୍ରିଜ୍ ଭିତରୁ। ତ ଡବା ଡୁବି ତାମାନେ ମସଲା ପାଉଡ଼ର ଥିଲା, ସସ୍ ମାନେ ଥିଲା, ଆଉ ଯେନ୍ ଯେନ୍ଟା ବି ସାମାନ ଥିଲା ଟିକେ ଟିକେ ଅଲଗେଇକିରି ଭାବୁଥିଲି ପୁରା ସବୁ ମାଜିମି ବୋଲୁଥିଲି, ତାର୍ ଥାକ ମାନେ ଯେନ୍ ହେଇଛେ, ବାକି ଫେର୍ ମାଜି ନାଇଁ, ସକାଲ ପାଇଗଲାନ ପୁରା ବୋଇଲି, ଆଉ ଫେର୍ ଟିଫିନ୍ ପତର ବନାବେ ପଡ଼ବା ବୋଇଲି, ଆଉ କିନି କପଡ଼ା ଧରିକିରି ନାଇଁ ପୁଛିଦେଲି। ତ ହେନ୍ତା ହେସି କର୍ମି କର୍ମି ବୋଲୁଥିଲେ ତ ନାଇଁ ହୁଏ କେଭେ, ବେଲେ ହେଥିର୍ ଲାଗି ଆଜି କରିଦେସିନ ବୋଇଲି। ଆର୍ ସଫା ଥିଲେ ଦେଖବ ଭଲ୍ ଲାଗ୍ସି, ଆର୍ ସଫା ନାଇଁ ଥିଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ଖାଇବ ପିଇବ ହେନ୍ତି, ବାକି ସଫା ସୁତରା ତ ମେନ୍ ଜିନିଷ୍। ବେଲେ କିନି ତାପରେ ଏଇଟା ଉପରର କପଡ଼ାଟା ମୁଇଁ ଏଇଟା କାଚିକିରି ରଖିଥିଲି, ଫ୍ରିଜ୍ ଉପରେ ପକାସି, ହେଟା ଢାପସି ତାମାନେ, ନାହେଲେ ମଝିରେ ତ ଚାଣ୍ଟି ମାନେ ଏତେ ହନ୍ ଯେ ଫ୍ରିଜ୍ ଭିତରକେ ବି ପଲେଇ ଯାନ୍ସି। କାଏଁ ମାସେ କି ବର୍ଷା ମାସେ ବାଗିର୍ ଲାଗୁଛେ। ସେ ହେନ୍ତାର ପକ୍ଷୀ ଥିଲା ଚାଣ୍ଟି, ହେନ୍ତାଟା ବହୁତେ ଚାଣ୍ଟି ହେଇଯାନ୍ କିନି, ବେଲେ ଧଲା ଧଲାଟା କାଁ କାଣା ଯେ କେତେ ପକନ୍ ଯେ ଆଜି ସଫା କରିଥିବ, କାଲ୍କି ଫେର୍ ସେଟା ପୁରା ଧଲାଟା ପାଉଡ଼ର ପଡ଼ଲା ବାଗିର୍, ଗୁଣ୍ଡ ମାନେ ପଡ଼ଲା ବାଗିର୍ ପଡ଼େ। ବେଲେ ଏଟା ତାହିରୁ ଟିଫିନ୍ଟା ବନାବାର୍ ଲାଗି ରୁଟି ବନଉଛେଁ। ତ ଏଇଟା ମୁଇଁ ଉପରେ କିନି ଠିଆ ହେଇ ହେଇ ମତେ ପୁରା ଅଥା ଲାଗିଗଲା ଆଜିକା। ତ ଏଇଟା ମୁଇଁ ତଲକେ ଆନି ଆଇଲି ବେଲା ପିଢ଼ା, ଆରୁ ତଲେ ବସିକିରି କରସି ଆରାମସେ, ଭଲ୍ ଲାଗ୍ବା ବୋଇଲି। ଆଉ କିନି ଏଇଟା ତଲେ ବସିକିରି କଲି। ତ ଆଜି ତ ଏଇଟା ହଉଛେ, ଏଇଟା ଶୁକ୍ରବାର ଦିନର ଭିଡ଼ିଓଟା। ଆଜି କିନି ଫେରି ଆମର ଘରକେ କୁନୁଆ ଆସବେ, ବେଲେ ମୋର୍ ନନ୍ଦ ଆରୁ ସେମାନେ ଆସ୍ମୁ ବୋଲଛନ୍। କାଲି ଫୋନ୍ କରିଥିଲେ ରାତିରେ 9 ବଜେ। ବେଲେ ଯିମୁ ବୋଇଲେ, ବେଲେ ମୁଇଁ ଅଚାନକ୍ କେନ୍ତା ଆସ୍ବେ ଗା ବୋଲିଥିଲି। ବେଲେ ମୁଇଁ ବି ନାଇଁ ଜାନିଥାଇନ ଯେ କାହିଁ ଆସୁଛନ୍ କାଣା। ସୋଚ୍ ତ କିଏ ଆର୍ ବୁଲି ଯାଉଛେ, କାର୍ ପାଖେ ଟାଇମ୍ ଅଛେ ସୋଚ୍ ବୁଲି ଯିବାର୍ ଲାଗି? ବାକି ଆଏସନ୍ ଘା ଘା ବି। ବାକି ଅଚାନକ୍ ଫୋନ୍ କଲେ ରାତିରେ ଆର୍ କାଲ୍କି ଯିମୁ ବୋଇଲେ, ବେଲେ ମୁଇଁ ତ କାଁ ହେଲା କାଣା ବୋଇଲି। ତ ଫେର୍ ବି ଖାଲି ବୁଲି ଯାଉଛୁଁ ବୋଇଲେ, ବୁଲିକିରି ଆସ୍ମୁ ବୋଇଲେ, ତ ବୁଲି ବୁଲା ଆଉଛନ୍ ଗାଁ ସେ ବୋଇଲି ମୁଇଁ। ଆଉ ବାକି ସେମାନେ କିନି ତାକର୍ ସୁନା ଘିନବାର୍ ଥିଲା, ତ ସେଥିର୍ ଲାଗି ଆସ୍ଲେ। ସୁନା ଘିନବାର୍ ଥିଲା ବେଲେ ସେ ରୂପା ଜିନିଷ୍ଟେ ବଦଲେଇକିରି ଗୁଟେ ବ୍ରାସଲେଟ୍ ଟାଇପ୍ର ହେନ୍ତାଟା ନେବାର୍ ଥିଲା। ବେଲେ ସେମାନେ ସେଥିର୍ ଲାଗି ଯାଉଁ ବୁଝାବୁଝି କର୍ମା ଦୁକାନେ ବୋଲିକିରି ଆସ୍ମୁ ବୋଲିଥିଲେ। ବେଲେ ମୁଇଁ ଇଟା ତ ସିଧିକେ ବଟାବାର୍ ଲାଗି ଇଟା ତାର୍ ଲାଗି ପହେଲା ରୁଟି କରିଦଉଛେଁ। ସେ ଇଟା ତାରଟା ତେଲ୍ ଦେଇକିନା କର୍ମି। ତେଲ୍ ଟିକେ ସରସରା ହେଇ ଲଗାଲେ ଯାଇକିରି ଖାଏବା, ନାହେଲେ ରୁଟି ଦେଇଛ ପରଟା ନାଇଁ ଦେଇ ବଲବା, ରଡ଼ବା। ବଏଲେ ତାର୍ ଲାଗି ଇଟା ମୁଇଁ ପରଟା ବନେଇଦେମି। ଆଉ ଖାଇକିରି ଯିବା, ଟିଫିନ୍ ତ ନାଇଁ ନେବାର୍, ଇଟା ଏକ୍ଜାମ୍ ଲାଗି 10 ବଜେ ଛୁଟି ହେଇଯାଉଛେ। ବଏଲେ ଇଟା ତାର୍ ଲାଗି ରୁଟି ଖାଏବା ଯେ ସେଥିର୍ ଲାଗି ବନଉଛେଁ। ଆଉ ତରକାରୀ ପତର୍ କିଛି ନାଇଁ କରି, କ୍ଷୀର ଅଛେ, କ୍ଷୀର ଚାହା ଟିକେ ବନେଇ ଦଉଛେଁ। ତ ଚାହା ବନେଇ ଦେଇଛେଁ, ଆଡ଼େ ବସେଇ ଦେଇଛେଁ। ଆଉ ଇଟା ତେଲ୍ କିନି ପୁରା ଫାଡ଼ିକିରି ରଖିଦେଇଛେଁ, ହେନ୍ତି ରଖି ଆଜି ଡବାରେ ଭରି ଦେସି ବୋଇଲି। ମଇଲା ହେଇଥିଲା ଡବାଟା ବି, ବଏଲେ ଏଟା କପଡ଼ାରେ ଟିକେ ପୁଛି ଦେସି ବୋଇଲି ଆଉ ରଖିଦେମି। ତେଲ୍ଟା କିନି ପୁରା ହେନ୍ତି ରଖ୍ଲେ ସେ ଝୁଲା ମାନେ ମକଲା ଝୁଲା ଟାଇପ୍ର ହେନ୍ତାଟା ନାଇଁ କେଁ, କେତେଟେ ଘରେ ହଉଛନ୍। ବଏଲେ ଯେନ୍ ଜିନିଷ୍ ବି ଗୁଟେ ଖୁଲା ରଖ୍ବ ନାଇଁ କେଁ, ପୁରା ଢୁକି ଯାଉଛନ୍ ସେତ୍କି ଆର୍ ପୁରା କେଚକେଚା କରିଦଉଛନ୍ ସବୁ ଜିନିଷ୍ ପୁରା ହେନ୍ତା। ଆର୍ ଝିଟପିଟି ତ ଆମର୍ ଘରେ ଯେତେ ହଉଛନ୍ ନାଇଁ କହନ, ପୁରା ଝୁଟପିଟି। ଆର୍ ଇଟା ଗୁଟେ କାଣା ହେଲା ଯେ ବେଙ୍ଗ୍ ମାନେ ଆସୁଛନ୍ କେତନି କେତେ, ପୁରା ଘର୍ ଭିତରକେ ପଲେଇ ଆସୁଛନ୍। କେନ୍ତା କଲେ ହେବା ଏମାନଙ୍କୁ ଯେ? ତ ଚାଲୁଥିବ ମାଡ଼ି ବି ହେଇଯିବା, ହେନ୍ତା ହେଇଯାଉଛି ପୁରା, ପୁରା ସାନି ହେଇଯାଉଛନ୍। ହାଇ ଫ୍ରେଣ୍ଡସ୍, ଇଟା ଗଧା ପଧା ସରଲା। ଟାଇମ୍ ହେଇଗଲାନ 8, 8:42। ଜଲ୍ଦି ଟିକେ ଗାଧଲି ଆଜି, କାଣା କି ଭାତ୍ ଭୁତି ରାନ୍ଧାକେ ନାଇଁ ପଡ଼ଲା କିନି ଜଲ୍ଦି ଜଲ୍ଦି। ବେଲେ ଆଜ୍ଞା ଆଜି ଖାଇକି ନାଇଁ ଯାନ୍, ବେଲେ ସିଧି ବି ତ ଏକ୍ଜାମ୍ ଚାଲିଛେ, 10 ବଜେ ଛୁଟି ହେଇଯିବା ତାର୍। ବେଲେ ସେଥିର୍ ଲାଗି ରନ୍ଧା ବଢ଼ିର ଆଜି ଟେନସନ୍ ନାଇଁନ। ବାକି ଆଜି ଦୁଇ ଜଣ କୁନୁଆ ଆସବାର୍ ଅଛି, ନଣନ୍ଦ ମାନେ। ବେଲେ ବାକି ଆଜିନି ଯାଉଛେଁ, ଜାଣା ବନେଇଛେଁ ଟିକେ ଟିକେ ଖାଇସି, ଭୋକ୍ ଲାଗଲାନ ପୁରା। ଆଜ୍ଞା ତ ପୂଜା ପାଠ ସାରି ଦେଇଛନ୍। ତାପରେ ଗାଧି ଗୁଧା ସାଇଲି ଆଉ ନାଇଁ କାଁ ମୁଇଁ ଖାଇମି ଇହାଚିନି। ଇଟା ମୋର୍ ଲାଗି ଫେର୍ ନାଇଁ କାଁ ମାଖନ୍ ଟିକେ ଥିଲା, ଖରାପ୍ ହେଇ ଆସିଥିଲା ନ, ବେଲେ ଭାବଲି ରୁଟି ତ ଇଟା ଫେର୍ ମୋର୍ ଲାଗି ରୁଟି ବନେଇକିରି ଗାଧି ଗଲି ମୁଇଁ। ଆଉ ମାଖନ୍ ଭଜା ବି କରିକିରି ଯାଇଥିଲି, ମାଖନ୍ ଆରେ ଭେଣ୍ଡି ଭଜା। ବେଲେ ଆଜ୍ଞା ତ ଗୁର୍‌ରେ ଖାଇକିରି ଗଲେ ରୁଟି, ଆଉ ମୁଇଁ କିନି ଭଜା ଟିକେ କଲି, ଭେଣ୍ଡି ଥିଲା, ଭେଣ୍ଡି ତ ମତେ ଭଲ୍ ଲାଗ୍ସି ବୋଇଲେ ଭେଣ୍ଡି, ଆଉ ହେଟା କରି ଆନଲି, ଖାଇ ଖୁଆ ଦେଲି। ତାପରେ ଏଟା ସିଧିକି ଆନିକିରି ଆସିଥିଲି। ଆରୁ କିନି ଆଇଲା ବାଟେ ନାଇକେଁ ଶାଗ୍ ଟିକେ ଭଲ୍ଟା ଦେଖିଲି ମାର୍କେଟରେ, ବୋଇଲେ ଭଲ୍ ଶାଗ୍ ଅଛେ ବୋଇଲି ଆର୍ ନେସି ବୋଇଲି, 20 ଟଙ୍କାର ଶାଗ୍ ଆନଲି। ଆଉ ନଡ଼ିଆ ତେଲ୍ ନାଇଁ ଥାଇ ମାଖବାର୍ ଲାଗି ମୁଡ଼େ, ବୋଇଲେ ନଡ଼ିଆ ତେଲ୍ ଗୁଟେ ଡବାଟେ ଆନଲି। ଆରୁ ଯେ ସିଧି କାଁ କାଣା ଖାଇବାର୍ ଲାଗି ଘିନଲା, ବୋଇଲେ ଘରକେ ଆଇଲା ବେଲେ 10:30 ଉପରେ ହେଇଗଲା। ତ ଇହାଚିନି ମତେ ଫେର୍ ରନ୍ଧା ବଢ଼ା ଆରମ୍ଭ କରବାକେ ପଡ଼ବା, ଆସବେ ସେ ମୋର୍ ନନ୍ଦ ମାନେ ଯେନ୍, ବୋଇଲେ ମୋର୍ ନନ୍ଦ ଆର୍ ତାକର୍ ନନ୍ଦ, ଫେର୍ ଦୁଇ ନନ୍ଦ ଭାଉଜ ଆସୁଛନ୍। ତ କିନି ଇଟା ତାର୍ ରନ୍ଧା ବଢ଼ା କରମି। ଏକଲା ଥିଲେ 1, 2, 3 ବି ବାଜୁଛେ, କିଛି ନାଇଁ। ଭାଇ କିଏ ଗୁଟେ ଆସଲେ ଆର୍ ହେତେ ଲେଟ୍ ଦେବାର୍ ଲାଗି କିନି ଭଲ୍ ନାଇଁ ଲାଗେ, ବୋଇଲେ ସେଥିର୍ ଲାଗି ଫିର୍ ବି ତ ଲେଟ୍ ହେଇଗଲାନ। ଯିବାର ଆଗରୁ କିନି ସିଧିକି ନେଇ ଯାଇକିରି ଆସଲି ଆର୍ ରନ୍ଧା ବଢ଼ା କଲି କିନି ହେଥିର୍ ଲାଗି। ତାର୍ ଆଗରୁ ଯେ କାଁ ହେସି କି ଆଜି ଗୁଟେ କାଣା କଲି କି ସେ ଦାଲ୍ ମାନେ ଥିଲା କିନି, ବୋଇଲେ ମୋର୍ ମା ବତେଇଥିଲା ଯେ ଦାଲ୍ରେ ବାଲି ଟିକେ ତାମାନେ ଦେଇକିରି ଭାଜ୍ବୁ ବୋଇଲେ କିନି ବଢ଼ିଆ ହେସି ବୋଇଲା। ବୋଇଲେ ମୁଇଁ ନାଇଁ କାଁ ଆଜି କରସିନ ଟାଇମ୍, ବୋଇଲେ ହେଟା ଭାଜ୍ଲି। ଆଉ କାନ୍ଦଲ୍ ଦାଲ୍ ତ ବଢ଼ିଆ ହେଲା, ବାକି ସେ ଚନା ଦାଲ୍ଟା ଟିକେ ନାଇଁ କାଁ ପୁରା ବେଶୀ ପୁଡ଼େଇଦେଲି। ପହେଲା ଥର କଲି କିନି, କେବେ ତ ମୁଇଁ ନାଇଁ କରିଥାଇ ବୋଇଲେ ନାଇଁ ଜାନ୍ଲି। ତାପରେ ଦେଖ, ଇଟା ପଲେଇ ଆସ୍ଲେନ ଆମର୍ ସେ ଅହଲ୍ୟା ଘର ତାକର୍ ଦୁଇ ନନ୍ଦ ଭାଉଜ। ଇଟା ଆମର୍ ଅହଲ୍ୟାର ନନ୍ଦ। ଇ ବନି କିନି କେତେ ବଢ଼ିଆ ବନି ଏଠି, ମତେ ତ ଭଲ୍ ଲାଗ୍ସି। ତାକର୍ ଘର୍ ସମସ୍ତେ ଭଲ୍, ବାକି ବହୁତ୍ ଫ୍ରିଟା ଗୁଟେ, ତାମାନେ ଯେନ୍କେ ଗଲେ ବି ମିଶି ଯାଏସନ୍, ହେନ୍ତା ହେବାର୍ କଥା ନାଇଁ କାଁ, ମାନେ ଭଲ୍ ଲାଗ୍ସି। ଯାହିଁ ଯିବ ବି ହେନ୍ତା ମିଶିକିରି, ମିଶଲା ଲୋକଟେ ହେଲେ ଭଲ୍ ଲାଗ୍ସି। ବୋଇଲେ ଆସି ଆଇଲେନ, ରନ୍ଧା ବଢ଼ା ସେ ନାଇଁ ଖାଇକିରି ଆଇଛନ୍। କେତେ ସକାଲୁ ବାହାରିକି, 9:30 ବଜେରୁ ବାହାରିକିରି ଆଇଛନ୍ ଘରୁ, ତ ପହଞ୍ଚିଲା ବେଲେ 11, 11:30 ବାଜିଗଲା ତାକୁ। ବୋଇଲେ କିନି, ବୋଇଲେ ନାଇଁ, ରନ୍ଧା ବଢ଼ା ବାକି ମୋର୍ ଲେଟ୍ ହେଇଗଲାନ। ସ୍କୁଲରୁ ଆସ୍ଲି ଆର୍ ରାନ୍ଧ୍ଲି ବୋଇଲେ ମୁଇଁ ଗଲା। ତ ଭାତ ହେଇଗଲାନ, ଡାଲି ଆଡ଼େ ହେଇଗଲାନ, ଡାଲିଟା ପରଝିମି, ଖାଲି ପରଝିବାର୍ ଲାଗି ଅଛେ। ଆରୁ ଶାଗ୍ ବି ରାନ୍ଧିଲିନ, ବଜାରରୁ ଶାଗ୍ ଯେନ୍ ଆନିଥିଲି, ବଢ଼ିଆ ବାସ୍ନା ତ ବଢ଼ିଆ ଦେଲା ଶାଗ୍, କେନ୍ତା ଲାଗ୍ବା ଯେ ବାକି କି ଜାନେ। ଆଉ ରାନ୍ଧ୍ଲା ବେଲେ ଶାଗ୍ ଗୁଟେ ବାସ୍ନା ହେଲେ ବାକି ଭଲ୍ ଲାଗ୍ସି ବଲସନ୍ କିନି। ତାପରେ ଭେଣ୍ଡି ବି କରିଦେଇଛେ, ଭେଣ୍ଡି ହେଣ୍ଡୁଆ କରିଦେଲି, ଆଉ ଡାଲି ତ ହେଇଗଲାନ। ତାପରେ କଙ୍କଡ଼ୋ ଟିକେ ଭାଜ୍ମି, ମୋର୍ ମା ଯେନ୍ ଆନି ଦେଇଥିଲା ସେ କଙ୍କଡ଼ୋ, ଥରେ ଭାଜ୍ଲିନ, ଆର୍ ଗୁଡ଼ାଦୁ ଅଛେ, ତିନ୍ ଥର ହେବା ବାଗିର୍ ଲାଗୁଛେ। ବେଲେ ଆଜି ଦୁଇ ନମ୍ବର୍ ଥର ରାନ୍ଧ୍ମି, ଆର୍ ଗୁଡ଼ାଦୁ ଅଛେ, ଆର୍ କେତେବେଲେ ଗୁଟେ ରାନ୍ଧ୍ମି। ରନ୍ଧା ବଢ଼ା ଇଟା ସରି ଆସ୍ଲାନ, ଆର୍ ବେଶୀ କିଛି ନାଇନ ରାନ୍ଧବାର୍ ଲାଗି, ନାଇଁ ରାନ୍ଧେ। ଆଜ୍ଞା ତ ନାଇଁ ଆସନ୍, ସେମାନେ ଯାଇଛନ୍ ଆଜି ବିଏମପୁର। ବିଏମପୁରରୁ ଫେର୍ ଫୋନ୍ କରିଥିଲେ ଯେ ନାଇଁ କାଁ ଫେର୍ ତାକୁ ମିଟିଂ ଯିବାର୍ ଅଛି, ତାମାନେ ବିନକା ବଇଲେ। ବେଲେ ସେ ନାଇଁ ଆସନ୍, ଆମେ ହେମୁ ଚାର୍ ଜଣ୍, ଚାର୍ ଜଣ୍ରେ ତୁନ୍ ଶାଗ୍ ତ ରାନ୍ଧ୍ଲିନ, ଇଟା ମାନେ ହେଇଯିବା ସବକୁ। ତ ଯେନ୍ଟା କରବାର୍ କଥା ତାହେରୁ କର୍ମା। ରାତିରେ ଇହାନି ଆଇଁଷ ଫାଇଁଷ ନାଇଁ କରେ ଇହାଚିନି। ଆଉ କିନି କାଣା କହେମି, ଇଟା ତ ଆସ୍ଲେ ଯେ ନାଇଁ କାଁ ଭଲ୍ ଲାଗ୍ଲା ମତେ। କିଏ ଗୁଟେ ଆଇଲେ ଗଲେ କିନି ଭଲ୍ ଲାଗ୍ସି। ମୋର୍ ମା ଇଟା ଥିଲା, ପୁଜୁନ୍ତିଆ କରି ଆସିଥିଲା ନାଇଁ କାଁ, 2-3 ଦିନ୍, 2 ଦିନ୍ ରହେଲା, 3 ନମ୍ବର୍ ଦିନ ଗଲା, ଭଲ୍ ଲାଗୁଥିଲା। ଏକ୍ଲା ଏକ୍ଲା ରହେଲେ ନା ହେଲେ ଭଲ୍ ନାଇଁ ଲାଗେ। କିଏ ଗୁଟେ ଏକ୍ଲା ସବୁବେଲେ ରହୁଛୁ କିନି ବୋଇଲେ କିଏ ଗୁଟେ ଆଇଲେ ଗଲେ କିନି ଭଲ୍ ଲାଗ୍ସି ରହେଲେ ଦିନେ ବେଲେ। ବୋଇଲେ ତାପରେ ମୋର୍ ମା ଯେନ୍ତା ଗଲା, ଏମାନେ ଆସ୍ଲେ ତ ଖାଲି ଖାଲି ନାଇଁ ଲାଗ୍ବାର୍ ଆରୁ। ବୋଇଲେ କିନି ଏମାନେ ଫେର୍ ବାକି ରହ 2 ଦିନ୍ ବୋଲଛେ ନାଇଁ କାଁ, ଆଜି ଆଇଛନ୍ ବେଲେ କାଲ୍କି ପଲାମୁ ବୋଲଛନ୍। ନାଇଁ ରହି, ମୁଇଁ ଯେ ରହେବେ ବୋଲି ଭାବୁଥିଲି 2-3 ଦିନ୍। କାଁ କରବ, ଯାର୍ କାମ୍ ଧନ୍ଦା ଅଛେ, ସମକର୍ ଘରର୍ କାମ୍ ଧନ୍ଦା ଅଲଗା ଅଲଗା। ଆଉ ଆମେ ତ ରହ ବେଲେ ବି ନାଇଁ ହୁଏ। ବୋଇଲେ କିନି ଏଟା ତାହେରୁ ହେଇଗଲାନ ରନ୍ଧା। ସକାଲର ମାଖନ୍ ଆର୍ ସେ ଭେଣ୍ଡି ଯେନ୍ ଭାଜିଥିଲି ନାଇଁ କାଁ, ଏଟା ଟିକେ ଅଗଲି ଗଲା। ଆଉ ଏଟା ତ ରୁଟିରେ କି ଚକଲିରେ ଭଲ୍ ଲାଗ୍ସି, ବାକି ଭାତେ ଟିକେ ମାଖନ୍ ମୁଖନା ମତେ ଟିକେ ନାଇଁ ଭଲ୍ ଲାଗେ। ବେଲେ ଏଟା ଅଲଗେ ଅଲଗା ଦେଲି, ଏଟା ସାଫ୍ ସୁତରା କରିଦେସି ବଇଲି। ଆଉ ଏଟା ବି ଟାଇମ୍ ହେଇଗଲାନ କେତେ, 12 ବୋଲଛେ, 12:30 ହେଇଗଲାନ। ରନ୍ଧାବଢ଼ା ବି ଠିକ୍ ଟାଇମ୍ରେ ସାଇଲି, ମୁଇଁ ନାଇଁ ସାରି ପାରେ କାଁ ବୋଲୁଥିଲି। ଦେଖ, ଏଟା ଶାଗ୍ ପୁରା କେତେ ବଢ଼ିଆ ହେଇଛେ, ବାସ୍ନା ବି ମସ୍ତ ଦଉଛେ ପୁରା, ଆଉ ଦେଖବାର୍ ଲାଗି ବି ଭଲ୍ ଲାଗୁଛେ। ତ ଅଧା ଖୁରି ଶାଗ୍ ହେଲା, ମୁଇଁ ଅଧା କେଜି ଶାଗ୍ ଆନିଥିଲି। ବେଲେ କିନି ଚାର୍ ଜଣେ ଖାଇ ନାଇଁ ପାରଲୁ, ଫେର୍ ବି ରାତିରେ ଖାଇଲୁ, ଅଗଲି ଗଲା। ଇଆଡ଼େ ଦେଖ, କଙ୍କଡ଼ୋ ଭଜା ହେଇଛି, କମ୍ ଭାଜିଛେଁ, କାଁ କରବ, ଜହ ଚାର୍ ଜଣ ତ ଅଛୁଁ ବଇଲି, ଆର୍ ଗୁଡ଼ାଦୁ ଯେନ୍ ଅଛେ, ଆର୍ ବେଲେ କର୍ମି ମୁଇଁ। ଆଉ କଙ୍କଡ଼ୋ ଭଜା ହେଲେ ତ ଭାତ୍ ଟିକେ ମତେ ଅଧିକା ଯାଏସି, ମତେ ଭଲ୍ ଲାଗ୍ସି। ତାପରେ ରନ୍ଧାବଢ଼ା ସରଲେ, ତାପରେ ଖାଇମୁ ଇହାଚିନି। ଆଉ ସନ୍ଧ୍ୟାରେ ତ ଫେର୍ ଯିବାର ଅଛେ ମାର୍କେଟ, ତାମାନେ ଦୁକାନକେ, ସୁନା ଦୁକାନକେ। ଆଉ ଏଇଟା ଡାଲି ଇହାଚିନି, ଏଇଟା କାନ୍ଦଲ ଦାଲ୍ ଟିକେ ରାନ୍ଧଲି, ଦେଖ ଟିକେ କମ୍ ଭାଜି ହେଲା କିନି ବୋଇଲେ ପୁରା ବିଲିଗଲା। କାନ୍ଦଲ ଦାଲ୍ଟା କିନି ବେଶୀ ବିଲିଗଲେ ଟେଷ୍ଟ ଟିକେ ହେତେ ନାଇଁ ଆସି। ତାପରେ ଖାନା ପିନା କଲୁଁ, ଖାନା ପିନା କରି କୁରା ସାଇଲୁଁ, ଆଉ ଟିକେ ଅଟକିଲୁଁ, ଅଟକିଲୁଁ ବୋଇଲେ ଟିକେ ଶୁଆ ବସା କଲୁଁ। ତାପରେ ଏଇଟା 5 ବଜେ ଆଡ଼େ ବାହାରି ପଡ଼ଲୁଁ ମାର୍କେଟ ଯିବାର୍ ଲାଗି, ଆମର ହଲିଆ କାଁ କାଣା ବଦଲାବେ, ଘିନବେ। ତାପରେ ଏଇଟା ପହଞ୍ଚି ଗଲୁଁ ଦୁକାନକେ, ଆମର୍ ସୋନପୁରର ସେ ସୁନା ଦୁକାନ। ପଲେଇ ଆସ୍ଲୁ। ଏଟା ଦେଖ, ଆସୁନ୍ ସା ପହେଲା ଟିକେ ସିଟ୍ରେ ବସ୍ନୁ, ଚେୟାର୍ରେ। ଆଉ ଏଟା ଟିକେ ଭିଡ଼ିଓ ଫିଡ଼ିଓ ଟିକେ କରିଦେସି ବୋଇଲି। ଆମର୍ ସିଦ୍ଧି ଯେ ଦେଖନ, କିନ୍ଦ୍ରି ଆଉଛେ ସବୁଆଡ଼ୁ ଭିଡ଼ିଓରେ ଟିକେ ଆସ୍ବାର୍ ଲାଗି, ତ ପଲେଇ ଆସୁଛେ। ଆଉ ସେ ତ ପୁରା ମଜା, ସବୁଆଡ଼େ କିନ୍ଦ୍ରି କିନ୍ଦ୍ରି ଖେଲୁଛେ। ତାପରେ କିନି ଆମେ ସେ ଅହଲ୍ୟା ଆକ୍ଚୁଆଲି ତାକର୍ ସେ ବ୍ରେସଲେଟ୍ଟେ ନେବାର୍ ଥିଲା, ତ ବ୍ରେସଲେଟ୍ ନେମି ଆଇମି ବୋଲିଥିଲେ, ବାକି କାନଟା ସାରେ ଫେର୍ ନେଲେ ସେମାନେ। ଆକ୍ଚୁଆଲି ବ୍ରେସଲେଟ୍ ଗୁଟେ କେତେ ଦିନୁ ଥିଲା ବୋଇଲେ ବୁଲି ବୁଲା ତ ଯାଉଛେଁ ବୋଇଲେ, ଆର୍ ନାଇଁ କେଁ ଆଉ ଚେଞ୍ଜ ବି କରିଦେମା ବୋଇଲେ। ବୋଇଲେ ବ୍ରେସଲେଟ୍ ତ ନାଇଁ ନେଲେ ସେମାନେ, ଆଉ ଖାଲି କଡ଼ିଟେ ନେଲେ, ଆଉ ବାକି କାନଟା ସାରେ ନେଲେ। ସେଟା ମୁଇଁ ଆର୍ ଭିଡ଼ିଓ ନାଇଁ କରିନ, ମୋର୍ ସୋର୍ ନାଇଁ ହେଲା। ତ ଇଟା ଥିଲା ଆଜିର ବ୍ଲଗ୍। କେନ୍ତା ଲାଗଲା ଯେ କହେବେ, ଆଉ ସବସ୍କ୍ରାଇବ୍ ଟିକେ କରବାର୍ ଲାଗି ନାଇଁ।